ବାବୁ ଗୋ ବାବୁ, କଥାଟେ ପଚରୁଛେଁ ତତେ। ଏ ମୋର୍ ସୁନାରେ ରାଜା, କଥାଟେ ପଚରୁଛେଁ ତତେ। ଆର୍ କହି ପାରବୁ ବଏଲେ କହିଦେବୁ ଖୁଲି ପୁରାଣ ଦେଖେଇ ମତେ। ଆର୍ କହି ପାରବୁ ବଏଲେ କହିଦେବୁ ଖୁଲି ପୁରାଣ ଦେଖେଇ ମତେ। ବାବୁ ଗୋ ବାବୁ, କଥାଟେ ପଚରୁଛେଁ ତତେ। ଏ ମୋର୍ ସୁନାରେ ରାଜା, କଥାଟେ ପଚରୁଛେଁ ତତେ। ଆର୍ କହି ପାରବୁ ବଏଲେ କହିଦେବୁ ଖୁଲି ପୁରାଣ ଦେଖେଇ ମତେ। ଆର୍ କହି ପାରବୁ ବଏଲେ କହିଦେବୁ ଖୁଲି ପୁରାଣ ଦେଖେଇ ମତେ। ବାବୁ ଗୋ ବାବୁ, କଥାଟେ ପଚରୁଛେଁ ତତେ। ଏ ମୋର୍ ସୁନାରେ ରାଜା, କଥାଟେ ପଚରୁଛେଁ ତତେ। ବାବୁ ଗୋ। ଦୂତୀ ଗୋ। ଇନୁ ପ୍ରଶ୍ନ ଅଛେ, ହେତକା ତୁମର କୁଣ୍ଡଲ ଟିକେ ଖୁଲି ଦେଇକିରି ଶୁନ। ସତେ? ହେ। ବୋଲେ ମୋର୍ କୁଣ୍ଡଲ ବାବଦରେ ପଚରାବ ହଲ୍? ନାଇଁ ଗୋ, ହେଟା ଛେକି ହେଇଥିବା, ନାଇଁ ଶୁନି ପାରୁଥିବ କାଁ ବୋଲୁଛେ। ମୁଇଁ କାହ୍ଲା କି ଭଇରା ନୁହେଁ, ସେ ତୁମ ଚିନ୍ତା ପଚର। ବାବୁ ଗୋ। ଓଏ, ଓଏ। ଆଗ ସେ ସତ୍ୟ ଯୁଗରେ କେତେ ଗୋଟି ନାରୀ କରିଥିଲଟି ରମଣ ଗୋ ଧନ ମୋର, କରିଥିଲଟି ରମଣ? ଆର୍ ତ୍ରେତୟା ଯୁଗରେ କେତେ ନାରୀ ସଙ୍ଗେ କହିଦେବ ବାପ ଧନ। ସେ ସତ୍ୟ ଯୁଗରେ କେତେ ଗୋଟି ନାରୀ କରିଥିଲଟି ରମଣ ଗୋ ସୁନା ମୋର, କରିଥିଲଟି ରମଣ? ଆର୍ ତ୍ରେତୟା ଯୁଗରେ କେତେ ନାରୀ ସଙ୍ଗେ କହିଦେବ ବାପ ଧନ। ଆର୍ ଏଇ କଥା ଯଦି କହିଦେବ ମତେ ହଉଥିମି ଗହ ଗହ। ଆର୍ ଏଇ କଥା ଯଦି କହିଦେବ ମତେ ହଉଥିମି ଗହ ଗହ ଗୋ ସୁନା ମୋର, ହଉଥିମି ଗହ ଗହ। ଆର୍ କଥା ଗୁଟେ ଆଜି ପଚାରୁଛେଁ ସୁନା, ପୁରାଣ ଦେଖେଇ କହ। ଆର୍ କଥା ଗୁଟେ ଆଜି ପଚାରୁଛେଁ ବାବୁ, ପୁରାଣ ଦେଖେଇ କହ। ବାବୁ ଗୋ। ଓ, ଓ। ସତ୍ୟ ଯୁଗରେ ହଁ। କେତେ ନାରୀ ସଙ୍ଗେ ରମଣ କରିଥିଲ? ହଁ। ସତେ? ହେନ୍ତା ଫୁସଲା ଫୁସଲି ଆମେ ନାଇଁ ଚଲେ। ଜାନିଥିବ ତ କହେବ, ଆର୍ ନାଇଁ ଜାନିଥିବ ତ ଖଟ୍ ଖସରାବ ସିଧା। ଆଗୋ ମାମୁ, ହେଟା ମଦ ବୁତଲେ ହେବା, ଥିକ୍ ଥାକ୍ ଗପିଲା। ବାବୁ ଗୋ। ଦୂତୀ ଗୋ। ସତ୍ୟ ଯୁଗରେ ହଁ, ହଁ। କେତେ ନାରୀ ସଙ୍ଗେ ରମଣ କରିଥିଲ? ହଁ। ଆର୍ ତ୍ରେତୟା ଯୁଗରେ କେତେ ନାରୀ ସଙ୍ଗେ ରମଣ କରିଥିଲ? ହଁ। ହେଟା ଟିକେ ବୁଝାଇକିରି କହେବ। ହଇ। ଆର୍ ଇଟା ଫେର୍ ମନ ଧ୍ୟାନ ଦେଇକିରି ଶୁନୁଥ। ଇଟା ତ ଦ୍ୱାପର ଯୁଗଟା। ଦ୍ୱାପର ଯୁଗଟା ମନ ଧ୍ୟାନ ଦେଇକିରି ଶୁନୁଥ। ହଁ। ବାବୁ ଗୋ। ଓ, ଓ। ଆଗ ଦ୍ୱାପର ଯୁଗରେ କେତେ ଗୋଟି ନାରୀ ରଖିଥିଲଟି ଆବରି ଗୋ ସୁନା ମୋର, ରଖିଥିଲଟି ଆବରି? ଆର୍ ଏହି କଳି ଯୁଗେ କେତେ ନାରୀ ସଙ୍ଗେ କହିଦେବ ବଂଶୀଧାରୀ। ଆର୍ ଦ୍ୱାପର ଯୁଗରେ କେତେ ଗୋଟି ନାରୀ ରଖିଥିଲଟି ଆବରି ଗୋ ସୁନା ମୋର, ରଖିଥିଲଟି ଆବରି? ଆର୍ ଏଇ କଳି ଯୁଗେ କେତେ ନାରୀ ସଙ୍ଗେ କହିଦେବ ବଂଶୀଧାରୀ। ଆର୍ ନାଗ ଛୁଆ ବଲି ଯିବି କି ପରତେ, ଫଣା ନ ଟେକିଲେ ସତେ। ଆର୍ ନାଗ ଛୁଆ ବଲି ଯିବି କି ପରତେ, ଫଣା ନ ଟେକିଲେ ସତେ। ବାବୁ ଗୋ ବାବୁ, କଥାଟେ ପଚରାଉଛେଁ ତତେ। ସୁନାରେ ରାଜା, କଥାଟେ ପଚରାଉଛେଁ ତତେ। ବାବୁ ଗୋ। ଓ, ଓ। ଦ୍ୱାପର ଯୁଗରେ ହଁ। କେତେ ଗୋଟି ନାରୀ ହଏ। ତୁମେ ଆବରିକିରି ଥୁଇଥିଲ ଆର୍ ରମଣ କରୁଥିଲ, ହେଟା ଟିକେ ଗୁଟ ଗୁଟ କରି ବୁଝେଇଦେବ। ଆର୍ କଳି ଯୁଗରେ କେତେ ନାରୀ ସଙ୍ଗେ ରମଣ କରୁଥିଲ ଯେ, ହେଟା ଟିକେ ବୁଝେଇକିରି କହିଦେବ। ଯଦି ଏ କଥା ବୁଝେଇକିରି କହିଦେବ, ସତେ ଆମେ ନାଗ ଛୁଆ ବୋଲିକିରି ଭାବମୁ। ସତେ। ହେଲେ ମୋର୍ ଗୁରୁ କାଁ ବୋଲୁଛନ୍ ଜାନିଛ? ତମର ଗୁରୁ? ହଏ। ତମର ଗୁରୁ କିଏ, ଟିକେ କହ ତ ଦେଖମା। ତୁମେ ନାଇଁ ସୁର୍ ପାଇବାର? ନାଇଁ ଗୋ। ତାହେଲେ ମନ ଧ୍ୟାନ ଦେଇକି ଶୁଣୁଥ। ହଁ। ବାବୁ ଗୋ। ଉଆ, ଉଆ। ଆର୍ ବୋଲେ ପଞ୍ଚାନନ କହ ବାପ ଧନ। ତାକର ଗୁରୁ ନା କହଲା ବେଲକେ ଡିଷ୍ଟର୍ବ ନାଇଁ କରୁ। ଆର୍ ଥରେ କହ। କାଁ ବୋଲ, କାଁ ବୋଲ? ବାବୁ ଗୋ। ହଁ। ହେନ୍ତା ନାଇଁ ଗୋ। ଇଟା କାଣା ହଉଛେ ଜାନିଛ? କାଣା ହଉଛେ ଗୋ? ବାବୁ ଗୋ। ଉଆ, ଉଆ। ଆର୍ ବୋଲେ ପଞ୍ଚାନନ କହ ବାପ ଧନ, ଗୁରୁ ତୁ କରିବୁ ମତେ। ହଁ। ଆର୍ ଯଦି ସେ ନାଇଁ କହିପାରୁଛ। ପଞ୍ଚାନନ ବୋଲେ ଯିଏ କି ଦେବଙ୍କ ଉପରେ ଦେବ ମହାଦେବ, ଏଟା ନିଜେ ଲେଖିଛନ୍। ବୋଲେ ଆର୍ ଖାଇ ଉକୁର ବୁକୁର ହେବୁ। ବାବୁ ଗୋ। ଉଆ, ଉଆ। ଯଦି ତୁମର ଗୁରୁ ନାଇଁ ଶିଖେଇଥିବେ, ହଁ। ହେ ମୋର୍ ଗୁରୁ ପଞ୍ଚାନନ ବାଘ ନିକେ ଆସବ ଯେ ଶିଖେଇଦେବେ। ହେ, ଏଇଟା କେନ୍ ପୁରାଣରେ ଅଛେ ଯେ ହେଟା ଗଲେ ଟିକେ ବୁଝେଇକିରି କହିଦେବ। ଆର୍ ଯଦି ନାଇଁ କହିପାରବ, ସିଧା ତୁମର ଖଟ ଖସରାବ ଯେ ପାଏନ୍ ଗଲବା। ଦେଖ ତ, ଆମେ ଯେ ଆମର ସଜନୀ ଆଇବେ ରେ, ଆମର କାମଟେ କରବେ ବୋଲି ମୁଇଁ କେତେ ନି କେତେ ଉସତ ହେଲା ବେଲକେ, ଯଦି ନାଗ ଛୁଆ ହେଇଥିବୁ ବୋଲେ ତୋର ଫଣାକେ ଟେକବୁ, ନାହେଲେ ମତେ ଗୁରୁ କରବୁ। ଆଗ ପିଲା, ମତେ ଗୁରୁ କରବୁ ବୋଲି ନାଇଁ କହବା, ହଁ? ହେ ମୋର୍ ଗୁରୁକେ ଗୁରୁ କରବ ବୋଲୁଛେ। ଓ, ହେନ୍ତା ବୋଇଲ? ହେ। ଯେ କହେମି? ହଁ। କଥାରେ କହେମି କାଁ? ହେ, କହିଦିଅ ତ। ଆଗୋ ସ୍ୱଭାବେ ତୁ ନାରୀ ତୋ ଲଜ୍ଜା ନାହିଁ ରେ, ଜ୍ଞାନ କାଣ୍ଡ କଥା ଜାଣିବୁ କାହିଁ? ଖ, ଖ, ଖ। ଆଗୋ ମୋର୍ ଜ୍ଞାନ, କେତେ ଟଙ୍କା ଲେଖାଁ ତୁମର ଜ୍ଞାନ ଗୋ? ଦେଖ ତ। ଇବା 100 ପଦ ପଚରାଲେ ଆର୍ ବାବୁଟା ପଦେ ନାଇଁ ସରବାର ତାଲି। ଖ, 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 କାଣା ଖାଇବେ ଯେ କହ ତ? ଆଗୋ ସ୍ୱଭାବେ ତୁ ନାରୀ ତୋ ଲଜ୍ଜା ନାହିଁ ରେ, ଜ୍ଞାନ କାଣ୍ଡ କଥା ଜାଣିବୁ କାହିଁ? ପର ପୁରୁଷକୁ କରୁ ଆସରା, ଆଗୋ ବଜାରକୁ ନେଇ ବିକୁ ପସରା, ଯେ କଥା କହୁ ଭାରି ବଡ଼। ଇମାନେ ବଜାରେ କାଣା ବିକସନ୍ ଜାନିଛୁ? କୋବି ଶାଗ୍ ଆର୍ ମୂଲା ଶାଗ୍। ଶୁନ୍ ତ, ଏ ହାଟ ଯେତେବେଲେ ପହେଲା ଷ୍ଟାର୍ଟିଂ ହେଇଛି ନି କାଁ, 10 ଟଙ୍କାରେ ତିନ୍ ବିଡ଼ା ବୋଲେ, ଯେତେବେଲେ କିହେ ନାଇଁ ଘିନବେ ପଛେ, ଇ ଗଦାକ ପାଞ୍ଚ ବୋଲେ ବି ମୋର୍ ଦାସେ ଖାଲି ଘିନସନ୍, ଆର୍ କିହେ ନାଇଁ ଘିନବେ। ଯେ ନାଇଁ, ଇ ମାଇଝି ମାନେ ଡାକୁଥିସନ୍, ଇ ବାଇଗଣ 5 ଟଙ୍କା, ଆଲୁ 10 ଟଙ୍କା, 5 ଟଙ୍କା, 5 ଟଙ୍କା, ହରେକ ମାଲ, ହରେକ ମାଲ ବୋଲି ପିଲାମାନେ ଡାକୁଥିସନ୍ କି ଟୁକେଲ ମାନେ ଡାକୁଥିସନ୍? ଆଗୋ, ତୁମେ ଯାଏସ ଯେନ୍ ବଜାରକେ, ପିଲାମାନେ ଡାକୁଥିସନ୍ କି ନାଇଁ? ଇଆଡ଼େ ଶସ୍ତା ହେଲା, 5 ଟଙ୍କା, 5 ଟଙ୍କା କିଲୋ, ଦୌଡ଼, ଦୌଡ଼ ବୋଲୁଥିସନ୍। ଆର୍ କାଣା ଆମର୍ ଟୁକେଲ ମାନେ ଡାକୁଥିସନ୍? ଆମର୍ ଟୁକେଲ ମାନେ ବସିଥିସନ୍ ତୁମ। ବାବୁରେ, ସମୟ ବିରାମ ଗତିରେ ଯାଉଛେ, କାହାକେ ନାଇଁ ଡାକେ, ବୁଝଲୁ? ଆର୍ ସଜନୀ ଯେନ୍ କଥା ଗୁଟେ ପଚରେଇଛନ୍, କହିଦେମା। ହଏ, ଖୁଲି ଖୁଲା କିରି କହିଦେ, ଗୁଟ ଗୁଟ କି। ସତ୍ୟ ଯୁଗରେ ଭଗବାନ କେତେ ନାରୀ ରମଣ କରିଥିଲେ? ହଁ। ତ୍ରେତୟାରେ କେତେ, ଦ୍ୱାପରରେ କେତେ, ଆର୍ କଳିରେ କେତେ? ଯେ ଦେଖ ତ, କାଁ ହେଲା? ଯଦି ସଂଖ୍ୟା ହିସାବରେ କହିବି ନାଇଁ କାଁ, ଆମର ଏ 10ଟା 20ଟା ସହସ୍ର ସହସ୍ର ଆମେ ରମଣ କରିଛୁଁ, ବୁଝଲ? ଇ ମୋର୍ ମା ବହେନ, ମୋର୍ ଦଦା ଭାଇ ମାନେ ତ ସଭିଏ ଜାନିଛନ୍ ଯେ ଦ୍ୱାପର ଯୁଗରେ 16 ସହସ୍ର ଗୋପୀ ରମଣ କରିଥିଲେ। ଯଦି ଦ୍ୱାପରରେ 16 ସହସ୍ର ବୋଲେ ଆଗକେ କେତେ ହେଇଥିବା ଚିନ୍ତା କର। ଆର୍ ସତ୍ୟ, ତ୍ରେତୟା ଆର୍ କଲିଟା, ତୁମେ ତିନଟା ଯୁଗଟା କହବ, ମୁଇଁ ଗୁଟେ ଯୁଗଟା କହିଛି। ବାବୁରେ, କହିଦେମା। ଆଗୋ ଶୁନ୍ ଶୁନ୍ ମୋର୍ ଦୂତୀ ସଖୀ। ହଁ। ହେଉଛେ? ମୁଁ ଆଗ ଆର୍ କାଣା ଥିଲି ରେ? ଦେଖୁଛ? ମୋ ଡିସପ୍ଲେ ବି ଚଡ଼କେଇ ଦେବେ ନେଖାନ୍ ଲାଗୁଛେ। ଆଗୋ ଶୁନ୍ ଶୁନ୍ ଗୋ ଦୂତୀ ସଖୀ, ଏ ତୋର ହେତୁ ଚେତା ଦେଇ ଗୋ, ଶୁନ୍ ଶୁନ୍ ଗୋ ଦୂତୀ ସଖୀ। ଯାହା ପଚାରିଲ ମତେ, ଯାହା ପଚାରିଲ ଧନ, ଯାହା ପଚାରିଲ ମତେ। ଦୂତୀ ଗୋ, ହେ ଗୁଟା ଗୁଟା ଦେମି କହି ଗୋ, ଶୁନ୍ ଶୁନ୍ ଗୋ ଦୂତୀ ସଖୀ। ଏ ତୋର ହେତୁ ଚେତା ଦେଇ ଗୋ, ଶୁନ୍ ଶୁନ୍ ଗୋ ଦୂତୀ ସଖୀ। ତମକୁ କହେମି ଭେଦେଇ ଗୋ, ନାକେ କାନେ ତେଲ୍ ଦେଇ ଗୋ, ଶୁନ୍ ଶୁନ୍ ଗୋ ଦୂତୀ ସଖୀ। ଦେଖ ଗୋ ବଡ଼ମା ମାନେ, ଇ ନାକେ କିଏ ତେଲ୍ ଦେସି? ଇ ପିଲା ହେନ୍ତା ପାଠ ପଢିଛନ୍, ଇଟା ସେ ଜ୍ଞାନୀ କାଁ ବୋଲୁଛେ। ହେ ତୁମର ନକରେ ଯଦି ମାଟି ପଶିଥିବା ବୋଲେ ହେ ତେଲ ଦେଲେ ବାହାରବା ବଲସ କାଁ ସେ? ଦୁତି ଗୋ। ଆଗୋ ଯାହା ପଚାରିଲ ମତେ, ଯାହା ପଚାରିଲ ମତେ, ଯାହା ପଚାରିଲ ମତେ। ଦୁତି ଗୋ। ଗୁଟା ଗୁଟା ଦେମି କହି ଗୋ, ଶୁନ୍ ଶୁନ୍ ଗୋ ଦୁତି ସଖୀ। ହାୟ ହାୟ। ଏ ତୋର ହେତୁ ଚେତା ଦେଇ ଗୋ, ଶୁନ୍ ଶୁନ୍ ଗୋ ଦୁତି ସଖୀ। ହା, ହା, ହା। ତାର ଦୁଲୁ ଦୁଲୁ ଦୁଲକି ଗଲା। ସତେ। ତାର ଦୁଲୁ ଦୁଲୁ ଦୁଲକି ଗଲା, ତିନଟା ମାଖନେ ଚାରଟା ପିଲା, ମନ ନା ହଉଛେ ପପୁନ ବିଲା। ହଏ, ହଏ। ଏ ହେ, ମୋର୍ ଗାଁ ନା ଗୁଡ଼ିପାଲି। ସତେ। ମୋର୍ ଗାଁ ନା ଗୁଡ଼ିପାଲି। ହଁ। ହନ୍ତା ବାଟେ ଗୁଡ଼ିପାଲି। ହେନ୍ତା କାଁ? ଏ ହେ, ତୋର୍ ଚେପଟା ଉପର ଗୁଲା। ଠିକ୍ ଗୋ। ତୋର୍ ଚେପଟା ଉପର ଗୁଲା। ଠିକ୍ ଗୋ ମା। ଏ ଦୁତି। କାଏ ହେଲା? ହେ ତୋର୍ ଗୁଲାକେ ଧରି ହେ ତୋର୍ ଅଁଟାକେ ହଲା। ସତେ। ଇଜାନ କାଁ ବଲବା ମୋରଟା? କାଁ ବଲବା ତୁମରଟା? ଜାମଖୁଟା, ଜାମଖୁଟା, କିନ୍ଦିରି, କିନ୍ଦିରି, ଛୁଆ ଫୁଟା, ଛୁଆ ଫୁଟା, ଛୁଆ ଫୁଟା। ଯେନ୍ତା ଗରମ ହଉଛେ, ତୁମର ଅଣ୍ଡା ଫର୍ଛା ଗୁଲେଇ ଯିବା, ଗୁଠେ ନାଇଁ ଫୁଟେ। ତୋର ମୋର୍ ସାଙ୍ଗେ ଖାଏ ନ ଆଜି କରି। ଦେଖ ତ ଘା। ବିଲକୁଲ ନାଇଁ ହେଲା। ନି ହେଲା? ଉହୁଁ। ଇଜାନ କାଁ ବଲବା? କାଁ ବଲବା? ଗିନା ଜାମଖୁଟା, ଜାମଖୁଟା, କିନ୍ଦିରି, କିନ୍ଦିରି, ଛୁଆ ଫୁଟା, ଗୁଡ଼ାକେ ଢୁକୁଲି, ଛୁଆ ଫୁଟା, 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 ଜଲଦି ଫୁଟା ବଲବା। ଦେଖ ତ ଘା, ଚେଷ୍ଟା କର। ଦେ, କାନ ଡେରି ଦେବୁ ନା। ମଲା, କେନ୍ତା ହଉଛେ? ମଲା, ଦେଖୁଥା, ଫର୍ଛା। ଗଜା ଅବସ୍ୟା, କେନ୍ତା ହଉଛେ? ଢୁକ୍। ଢୁକ୍, ଢୁକ୍, ଗଜା ଅବସ୍ୟା, ଢୁକ୍। ମୁଇଁ ଢୁକଲେ ଦାମର ଘୁଷୁରି ଯିବା ମା। ଡିଖିଆର ପୁଅ। ଦୁତି ଗୋ। ବାବା। ଆଗୋ ଶୁନ୍ ଶୁନ୍ ଗୋ ଦୁତି ସଖୀ। ଏ ତୋର ହେତୁ ଚେତା ଦେଇ ଗୋ, ଶୁନ୍ ଶୁନ୍ ଗୋ ଦୁତି ସଖୀ। ଯାହା ପଚାରିଲ ମତେ, ଯାହା ପଚାରିଲ ମତେ, ଯାହା ପଚାରିଲ ମତେ। ଦୁତି ଗୋ। ବାବା। ଗୁଟା ଗୁଟା ଦେବି କହି ଗୋ, ଶୁନ୍ ଶୁନ୍ ଗୋ ଦୁତି ସଖୀ। ଏ ତୋର ହେତୁ ଚେତା ଦେଇ ଗୋ, ଶୁନ୍ ଶୁନ୍ ଗୋ ଦୁତି ସଖୀ। ଏ ହେ, ଜାଲମ୍ପୁ ଆଲମ୍ପୁ। ସତେ। ଜାଲମ୍ପୁ ଆଲମ୍ପୁର କଦଲୀ ଗଛର ଆଲ ତ। ହଁ, ହଁ। ଜାଲମ୍ପୁ ଆଲମ୍ପୁର କଦଲୀ ଗଛର ଆଲ ତ। ହାୟ, ହାୟ। ନାଗ ଧନ। କାଁ ହେଲା ଗୋ? କାଁ ହେଲା ଗୋ? ପପୁନ ଢୁଲିଆ କହୁଛେ ଗୋ ଧନ। କାଁ ବୋଲିଛେ? ହେଟା ମୋର୍ ସେଟିଂ ହେଇଛେ ଆଗରେ। ଆଇଲା ବେଲୁ ସେଟିଂ କରି ଦେଇଛେଁ ଗୋ। ଜମାନା ଦେଖୁଛ କି ନାଇଁ ମାଗୋ, କଲରିଂ ଏଭେ ହଉଛେ। ଦୁତି ଗୋ। ଆଗୋ ଶ୍ରୀ ସତ୍ୟ ଯୁଗରେ 64 ସହସ୍ର ମୁଇଁ ରବଣ କଲି ବଧନ। ହାୟ ହାୟ। ଆଗୋ ତ୍ରେତୟା ଆସିଲା, ତାର ଊର୍ଦ୍ଧ୍ୱେ ହେଲା ଆଗୋ 32 ସହସ୍ର ପୁଣ। ହଁ। ଦେଖୁଛ, ସତ୍ୟ ଯୁଗରେ 64 ସହସ୍ର ନାରୀ ମୁଇଁ ରମଣ କରିଥିଲି। 64? ହଁ। ମା ତୁମର ଧନ୍ୟ ପିଣ୍ଡ। ଏ ବା କୁଷ୍ଠ ପିଣ୍ଡ ଦେଖ ରେ ବୁଆ। ଇମାନେ ଖାମଖିଆଲି ଲୋକଟେ ବୋଲି ଭାବୁଥିବେ। ମୁଇଁ ହେନ୍ତା କାଁ ବୋଲୁଥିଲି, ମାମୁର ପିଣ୍ଡ ଦେଖ ତ। ଦୁତି ଗୋ। 64, ବାବା। ଆଗୋ ଶ୍ରୀ ସତ୍ୟ ଯୁଗରେ 64 ସହସ୍ର ମୁଇଁ ରବଣ କଲି ଗୋଧନ। ହାୟ ହାୟ। ତ୍ରେତୟା ଆସିଲା, ତାର ଊର୍ଦ୍ଧ୍ୱେ ହେଲା ଗୋ 32 ସହସ୍ର ପୁଣ। ଫେର 32। 64 ସହସ୍ର ସତ୍ୟ ଯୁଗରେ। ହଁ, ହଁ। ଏବଂ ତ୍ରେତୟା ଯୁଗରେ 32 ସହସ୍ର ନାରୀ ରମଣ କରିଥିଲି। ଦେଖ ଗୋ, ତୁମେ ହେତ୍କି ପାରବ କରି। ଗୁଟେ ଆନଲେ ସିଡ଼ି ଡାଙ୍ଗ ଛାଟ। ପିଲା ଯେ 64, ଇଆଡ଼େ 32। ଲଗେଇ ଦେଉଛନ୍ କୋଟା, ଦେଖୁଛ? ଦୁତି ଗୋ। ବାବା। ଆଗୋ ଦ୍ୱାପର ଯୁଗର କଥା, ଦ୍ୱାପର ଯୁଗର କଥା, ଦ୍ୱାପର ଯୁଗର କଥା ତୋତେ କହେମି ବୁଝାଇ ଗୋ, ଶୁଣ ଶୁଣ ଗୋ ଦୁତି। ଇଆଡ଼େ ଦେଖ। ଇ ଗର୍ରା ମାଡ଼ ଆର୍ ମେଢ଼ି ମାଡ଼ କେନ୍ତା ହେଇଯାଏ? କେନ୍ତା ହଉଛେ ତୁମର? ତୋତେ କହେମି ବୁଝାଇ ଗୋ। ଦେଖୁଛ? ହେ ତୋତେ କହେମି ବୁଝାଇ ଗୋ, ଶୁଣ ଶୁଣ ଗୋ ଦୁତି ସଖୀ। ସତେ। ଦୁତି ଗୋ, ତମକୁ କହେମି ବୁଝାଇ ଗୋ, ଗୋ ଦୁତି ସଖୀ। ହେ ତୋତେ କହେମି ବୁଝାଇ ଗୋ, ଶୁଣ ଶୁଣ ଗୋ ଦୁତି ସଖୀ। ଆଗୋ ଦ୍ୱାପର ଯୁଗରେ 16 ସହସ୍ର ନାରୀ ଗୋ ରମଣ କରିଥିଲି ଗୋ ଧନ। ହେ, ହେ। ଏ କଳି ଯୁଗରେ 8 ସହସ୍ର ମୁଇଁ ଦେବି ଅଛି ଗୋ ପ୍ରମାଣ। ସତେ। ଦେଖୁଛ? ଦୁତି ଗୋ। ବାବା। ଆଗୋ ଇ କଥା ତୋର କହିଦେଲି, ଇ କଥା ତୋର କହିଦେଲି, ଇ କଥା ତୋର କହିଦେଲି। ଯା ତୁଇ ଆଣି ଦେବୁ ରାଇ ଗୋ, ଚୁନ ଚୁନ ଗୋ ଦୁତି ସଖୀ। ବୁଆ ଗୋ, ଯେନ୍ ହିସାବେ ଟୁଣକେ ମରି ଦଉଛନ୍ କାଁ, ସତେ ଯଦି ହେନ୍ତା ହେଇଯାତା ନା କାଁ? ଆ ଦେଖ ତ, ସତେ ପରେ ହେନ୍ତା ହେଇଯାତା। ବୁଆ ଗୋ। ତମକୁ କହେମି ବୁଝାଇ ଗୋ, ଚୁନ ଚୁନ ଗୋ ଦୁତି ସଖୀ। ଏ ତୋର ହେତୁ ଚେତା ଦେଇ ଗୋ, ଚୁନ ଚୁନ ଗୋ ଦୁତି ସଖୀ। ଦୁତି ଗୋ। ବାବା। ଦେଖ ଧନ, ଯେନ୍ଟା ପଚାରିଥିଲ କହିଦେଲି। ହେଲେ ସଜନୀ, ତୁମେ ଟିକେ ଯାଅ, ସେ ମୋର ଧନ ମାଲିକେ ଆନିଦେବ ଯାଅ। ଆ ଦେଖ, ରାତି 4ଟା ବାଜଲାନ ଗୋ ମୋର ଧନ। ଆର୍ ତୁମେ ଯାଅ, ସେ ମୋର ଧନ ମାଲିକେ ଟିକେ ଆନିଦେବ ଯାଅ। ବାବୁ ଗୋ। ଓ। ଯିବାଟା ଯିମି ଗୋ ପିଲା। ହଁ। ହେଲେ ମତେ କାଣା ଦେବ କହ ତ? କାଣା ଦେବାର କଥା କହୁଛ? ତମେ ଖାଲି କାଣା ନେବ ଖାଲି କହ। ବାବୁ ଗୋ। ଓ। ମୋର ଦୁହି ହାତକେ। ହଁ। ସୁନାର ଚୁଡ଼ି ଚାର ଚାର ପଡ଼ ଆଠ ପଡ଼। ହେନ୍ତା। ଆର୍ ମତେ ଏନ୍ତା ପାଟ ଶାଢ଼ୀ ଖଣ୍ଡେ ଦେବ, ଆର୍ ମୋର ବେକେ ଗୁଟେ ହାରଟେ ଦେବ, ଆର୍ ଇଟା ଟାଇଲ ଝରା ସାରେ ଦେବ। ସତେ? ଆର୍ କାଣା ଦେବ ଜାନିଛ? ହଁ। ମତେ ବୁଲେଟ ଗାଡ଼ିଟେ ଦେବ ଆର୍ କଲରିଂ ଛତା ଗୁଟେ ଦେବ ବୋଲେ ଯିମି। ସତେ କାଁ? ହେ। ବାବୁ, ଦୁତି ସଜନୀ ଆମର ଯେହେତୁ ଏଡ଼କି ବଡ଼ କାମଟେ କରବେ, ଇ ସାମାନ ପାତି ଦେବାଟା ଗୁଟେ କଥା କାଁ ରେ ବାବୁ? ଦୁତି ଗୋ। ବାବୁ। ତମକୁ କେନ୍ତା ଜିନିଷ ମାନେ ଦେବି ଜାନିଛ? କେନ୍ତା ଦେବ ଗୋ? ତୁମର ହସ୍ତକୁ ରତନ ଚୁଡ଼ି। ହେ, ହେ। ଆଗୋ ଘିନି ଦେମି ଗୁଟେ। ହଁ। ଏ ଧନ ଘିନି ଦେମି ଗୁଟେ। ସତେ। ଏକ୍ସେଲ ଗାଡ଼ି, ଏକ୍ସେଲ ଗାଡ଼ି। ଦେଖୁଛ କାଏଁ ଗୋ, ଇ ପିଲା କାଣା ଭଇରା ହେଇଛନ୍? ମୁଇଁ ତ ବୁଲେଟ ଗାଡ଼ିଟା ଘିନିଦେବ ବୋଲୁଛେଁ, ଏମାନେ ଏକ୍ସେଲ ଗାଡ଼ି ପରେ ଘିନିଦେବେ। ହଁ। କାଁ ବୋଲ, ବୁଲେଟ ଗାଡ଼ି ନେବ? ହଏ ଗୋ। ହଁ, ଠିକ୍ ଅଛେ ଦେମା। ଏ ଧନ ଘିନି ଦେମି ଗୁଟେ। ହଁ, ହଁ। ବୁଲେଟ ଗାଡ଼ି, ବୁଲେଟ ଗାଡ଼ି। ଏ ଧନ ରୁଡ଼େ ଯାଉଥିବ ଚଢ଼ି ଗୋ ମୋର ଦୁଦିକା। ତୁମର ପନତ କାଲି ଯିବା ଉଡ଼ି ଗୋ ମୋର ଦୁଦିକା। ଦୁତି ଗୋ। ଓବେ। ଆର୍ କେନ୍ତା ଜିନିଷ ମାନେ ଦେବି ଜାନିଛ? ଆର୍ କାଁ ଦେବ ଗୋ? ଆଗୋ ସାୟା ବ୍ଲାଉଜ ଡିସ୍କୋ ଫିତା। ହଏ, ହଏ। ଆର୍ ଘିନି ଦେମି ଗୁଟେ। ଆଗୋ ଘିନି ଦେମି ଗୁଟେ। ହଁ। ପତର ଛତା, ପତର। ଦେଖୁଛୁ? ନା, ନା, ମୁଇଁ ପତର ଛତା ଘିନିଦେବ ବଏଲି। କାଁ ଛତା ନେବ? ସେ ଡିସ୍କୋ ଛତା, କଲରିଂ ଛତାଟା ଘିନିଦେବ, ଡିଜାଇନଟା ଯେନ୍ ଗୁଟେ ନାଇଁ କାଁ? ଡିଜାଇନ ଛତା ବଏଲ। ଡିଜାଇନ ଛତା ମତେ ଘିନିଦେବ। ଆଗୋ ମାମୁଁ, ହେ ପତର ଛତା ଖରା ହେଲେ ଶୁଖିକିରି ହେ ପତର ଝଡ଼ି ଯିବା। ଆର୍ ବର୍ଷା ହେଲେ ଯେ କୁହି ଯିବା। ଆଗୋ ଘିନି ଦେମି ଧନ। ହଏ, ହଏ। ଡିଜାଇନ ଛତା, ଡିଜାଇନ ଛତା। ପିନ୍ଧି ବୁଲିବୁ ଗୋ ରସ ଲତା ଗୋ ଧନ ଡିଜାଇନ ଛତା। ଦୁତି ଗୋ। ବାବା। ଏ ଧନ ସବୁ ଘିନି ଦେମି ନେବ। ହାୟ, ହାୟ। ହେଲେ ଗଲା ବେଲେ ମତେ। ହଁ। ଏ ଧନ ଗଲା ବେଲେ ମତେ। ସତେ। କହ କାଏଁଟା ଦେବ, କାଏଁଟା ଦେବ? ଆ ଦେଖ, ତମକୁ ତ ସବୁ ଘିନି ଦେମି ନେବ। ହଁ, ହଁ। ହେଲେ ଇନୁ ଗଲା ବେଲକେ ମତେ କାଣା ଦେବ ଯେ କହ? ତୁମକୁ କାଣା ଦେମି ଜାନିଛ? ହଁ। ହେ ଟାଏ ଟାଏ ବାଏ ବାଏ କରି କରି ଯିମି ଗୋ। ଏ ଧନ ଗଲା ବେଲେ ମତେ ଚୁମାଟେ। ଗୋ ମା, କେନ୍ ଦେଖୁଛ, କାଁ ବୋଲୁଛନ୍ ଗୋ ମାମୁଁ ହେଟା? ସରି, ସରି। ଏ ଧନ ଗଲା ବେଲେ ମତେ ଚିହ୍ନାଟେ ଦେବ, ଚିହ୍ନାଟେ ଦେବ। ଏ ଧନ ଯୁଗେ ଯୁଗେ ବା ଭାବ ଗୋ ମୋର ଦୁତିକା। ଦୁତି ଗୋ। ଦେଖ ଧନ, ତମକୁ ସବୁ ଆନିଦେମି। ହେଲେ ସଜନୀ ଯ, ଯେ ମୋର ଧନ ମାଲିକ ଟିକେ ଆନିଦେବ ଯ। ଯେ ବାବୁ ଗୋ। ଉଆ, ଉଆ। ହେଲେ ଯିବାଟା ଯ। ହଁ। ହେଲେ ହେ କଦମ ତଲେ ନା ବଇଥିବ ଗୋ ପିଲା। ମୁଇଁ ହେ କଦମ ଗଛ ତଲୁଆର କାହିଁ ନାଇଁ ଯାଏ। ଆରେ କଦମ ତଲୁ ହେ ଟିପିକେ ନାଇଁ ଚଘବ। ନାଇଁ ଯାକ। ତୁମର ବାପା ମାର ଗୁଟେ ବୋଲି ପିଲା, ହଁ। ଯଦି ହିଟି ହୁଟା ପଇଲ ବୋଲେ ହେ ଗୁଡ଼ ହାତ ଭାଙ୍ଗି ପଡ଼ିଥିବ। ନାଇଁ ଯା। ଆର୍ ମୁଇଁ କେନେ ଥିବି? ମୁଇଁ ସେ ଫୁଲସା ତଲେ ଥିବି। ତୁମେ ସେ ଅମରି ଲଟା ଥିଲେ ଥିବ। ଯଦି ଡୁଢା ଡୁଢିରେ ଥିବା ବୋଲେ ହେ ମାଛ ମୁଛା ଟିକେ ଧରୁଥିବ। ପିଲାକେ ଅଁସା ନା ହେଲେ ଭାତ ନାଇଁ ସୁଆସି। ଦୁତି ଗୋ। ବାବା। ଦେଖ ଧନ, ତୁମେ ଯାଅ, ହେଲେ ଧାଇଁ କଲା ଆବ। ମାମୁ। ଖାଲି ଯିବି ଆର୍ ଆଇବି ବଲ। ହେନ୍ତା କାଏ? ବାବୁ ଗୋ। ଓ, ଓ। ଆର୍ ପ୍ରେମ ପିରତି ନାଇଁ ମାନେ କିଛି ମୋର ଫୁଲମତି, କାଏଁ ଗରିବ କାଏଁ ଧନୀ ଜାତି। ଆରେ ମୁଇଁ ଫୁଲ ତୁଇ ପ୍ରଜାପତି ମୋର କହ୍ନେଇ।